ଭାଇମାନେ, ଏବେ ଟାଇମ୍ ହେଇଯାଇଛେ 6 ବାଜି କରି ଦେଖୁଛେଁ। ତ ଭାଇମାନେ, ଏବେ ଟାଇମ୍ ହେଇଯାଇଛେ 6 ବାଜି କରି 54 ମିନିଟ୍, 54 ମିନିଟ୍। ଆର୍ ମୁଇଁ ଖରିଆରୁ କାମ୍ କରି କରି ଆସ୍ଲି ଘରକେ, ଆରୁ ଟିକେ ଉନ୍ଲି ଥିଲି। ଆର୍ ତାପରେ ଜାନକି କହେଲେ ଯେ ଅଟା ପକେଟ୍ ଗୁଟେ ଆନବ ବଏଲା କରି ଇଟା ଯାଇଥିଲି, ଅଟା ପକେଟ୍ ଗୁଟେ ଆନଲି। ଆର୍ ତାଙ୍କର୍ ଲାଗି ଗୁଟେ ଇଟା ଜଲଜିରା ଆନିଦେଉଛେଁ। ବାକି କେଁ କରବ ଭାଇମାନେ, ଗୋଡ଼୍ ହାତ୍ ଯେନ୍ତା ଦରଦ୍ ହଉଛେ ଯେ ପୁରା ମହା ମୁସ୍କିଲ୍ ଏ କାମ୍ କରି କରି। ଆରୁ ଇଟା ଚାଲି ବି ନି ପାରବାର୍, ଛୋଟେ ଛୋଟେ କରି ଗନି। ଆମର୍ ସେ ପାଖେ ଛକ୍ ଗୁଟେ ନେ ଦୁକାନ୍ ଅଛେ, ତ ହେ ପାଖର୍ ନୁ ଇଟା ଆନି କରି ଆସିଛେଁ। ଆରୁ ଦେଖ, ଅଟା ପକେଟ୍ ଗୁଟେ ଆର୍ ଜଲଜିରା। ଇଛନ୍ ଅନ୍ଧାର୍ ବି ହେଇଗଲାନ ନା, ଆର୍ ହିଆଡ଼େ ବେଲ୍ ବୁଡ଼ି ଗଲାନ ନା, ବାକି ତାର୍ ଲାଇଟ୍ ଫକ୍ସ ଲାଗି ଦେଖୁନ୍ କେନ୍ତା ଦିଶୁଛେ। ତ ପୁରା ବେଲ୍ ନି ବୁଡ଼ବାର୍ ତାଲ୍ ଭଲିଆ ଦିଶୁଛେ, ହେଲେ ଆମର୍ ଇ ପାଖେ ନେ ବେଲ୍ ବୁଡ଼ଲା ନା, ଆର୍ ସିଆଡ଼େ ଯେନ୍ ପାଖେ ରିଏଲ୍ ନେ, ଯେନ୍ ପାଖେ ବୁଡ଼ବାର୍ ଅଛେ, ହେ ପାଖେ ନେ ବୁଡ଼ିଥିବା ତାଲ୍, ତ ହେଥିର୍ ଲାଗି ଏତ୍କି ଫକ୍ସ ପଡୁଛେ। ଆରୁ ଆଜ୍ ଟିକେ ବାଦଲ ବାଦଲ କରୁଛେ ଭାଇ, ଆର୍ କାମ୍ ଯେନ୍ତା ହେଇଯାଉଛେ ଯେ ମହା ମୁସ୍କିଲ୍ ହେ, ବହୁତ ପୁରା ଗୋଡ଼୍ ହାତ୍ ଦରଦ୍ ହଉଛେ, ଭଲ୍ ବି ନି ଲାଗବାର୍, ଜର୍ ଜର୍ ଲାଗୁଛେ, ଗୋଡ଼୍ ହାତ୍ ଦରଦ୍ ହେଇଯାଉଛେ। ଆରୁ ଟାବଲେଟ୍ ଗୁଟେ ଆନିଛେଁ, ଯଦି ଖୁବ୍ ଜର୍ ହେଇଗଲା ବେଲେ ମହା ମୁସ୍କିଲ୍ ହେଇଯିବା, ତ ହେଥିର୍ ଲାଗି ଜଲ୍ଦି ଭାତ୍ ଭୁତା ଖେଇଦେବି, ନାଇଁ ତ ଇଟା କେଁ କେଁଟା ବନେଇ ବୁନା ମଗାବି, ଆରୁ ଗୁଲି ଗୁଟେ ଖାଇବି ବୋଲଛେଁ, ଆର୍ ଇଟା ଯାଉଛେଁ। ତ ଆଜିର୍ ଭିଡିଓ ଏତ୍କି ନା, ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆର୍ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଭାଇମାନେ, ଆପଣମାନେ ଦେଖୁଛନ୍ ଭିଡିଓ, ବାକି ଗୁଟେ ବି ଲାଇକ୍ ନି କରବାର୍, କେଁ ଅଛି କି ମୋର୍ ଭିଡିଓ ଯଦି ଆପଣମାନକେ ଭଲ୍ ନି ଲାଗବାର୍ ବେଲେ କେଁ କରବେ ଭାଇ ହୋ? ନି ହେଲେ ବି ଟିକେ ସପୋର୍ଟ ନିହାତି କର ଭାଇ। ବହୁତ ଦିନ ନୁ ଭିଡିଓ ବନେଇ ବନେଇ ପୁରା ମୋର୍ ମାଇଣ୍ଡ ବି କେନ୍ତା ହେଇଗଲା ନା, ଆର୍ ଭିଡିଓ ନି ବନାଏ ଭାବସିଁ, ଫେର୍ ଥରେ ଆର୍ ନେଇ ହୋ, ନି ବନାଲେ ନି ଚଲେ ବୋଲସିଁ, ଆର୍ ଫେର୍ ଭିଡିଓ ବନାସିଁ, ଫେର୍ ଅପଲୋଡ଼ କରସିଁ। ତ ଭାଇ, ଆପଣମାନେ ଯଦି ଗୁଟେ ଗୁଟେ ଲାଇକ୍ କରତେ ବେଲେ ମକେ ବି ମୋଟିଭେଟ୍ ମିଲତା, ଆରୁ ମୁଇଁ ଆର୍ ଭିଡିଓ ବନାବାର୍ ଲାଗି ଆଗ୍କେ ଆର୍ ମୋର୍ ମନ୍ ବି ଖୁସ୍ ଲାଗତା। ତ ଆଜିର୍ ଭିଡିଓ ଏତ୍କି, ରହିଲି, ବାଏ ବାଏ।